ଜୁହାର, ରାଧେ ରାଧେ। ଚାଲୁନ୍ ଦେଖମା ଆଜି ଗୁଟେ ନୂଆ ଭିଡିଓରେ କିଛି ନୂଆ ନୂଆ କଲେକ୍ସନ୍, ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଆସିଛେ। ଆଜି ଦେଖମା ଆମେ ଷ୍ଟାର୍ଟିଂ କର୍ମା, ଷ୍ଟାଣ୍ଡାର୍ଡ ବର୍ଡର ଷ୍ଟାର୍ଟିଂ କର୍ମା, ତାପରେ କମ୍ ରେଞ୍ଜ ଦେଖମା, ପହଲା ହାଇ ରେଞ୍ଜ ଦେଖିଦେମା ଷ୍ଟାଣ୍ଡାର୍ଡ ବର୍ଡର, ତାପରେ ଯେନ୍ଟା ନର୍ମାଲି ଦେଖା ଯାଏସି ନୂଆ ନୂଆ ଭେରାଇଟି ହେଇଛେ 2200ର, 900ର, ସେ ଦେଖିଦେମା। ଆମର ଇକତର ବି ନୂଆ ନୂଆ କଲେକ୍ସନ୍ ହେଇଛେ ଦେଖିଦେମା। ଫାର୍ଷ୍ଟ ଷ୍ଟାର୍ଟିଂ କର୍ମା ଷ୍ଟାଣ୍ଡାର୍ଡ ବର୍ଡରରେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ଆମର ଯେନ୍ଟା ହଉଛେ, କମ୍ କମ୍ ପ୍ରାଇସ୍‌ରେ ଷ୍ଟାର୍ଟ କର୍ମା ଷ୍ଟାଣ୍ଡାର୍ଡ ବର୍ଡର। ଦେଖୁନ୍, ଆଉ ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ମାନେ, ଟିକେ ଲାଷ୍ଟ ଭିଡିଓ ଦେଖୁନ୍, ସୁନ୍ଦର ସୁନ୍ଦର କଲେକ୍ସନ୍ ଅଛେ। ଆଉ ଭିଡିଓକେ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ଫେସବୁକ୍‌ରେ ଦେଖୁଛନ୍ ବେଲେ ଟିକେ ଫଲୋ କରିଦଉନ୍। ଦେଖୁନ୍, ଇଟା ଦେଖୁନ୍, ଗୁଟେ କଲେକ୍ସନ୍ ଇଏ। ଆଞ୍ଚଲ୍ ଦେଖୁନ୍ କେତେ ସୁନ୍ଦର ଅଛେ, ଆଉ ଫୁଲ୍ ବଡି ବି ଦେଖିଦଉନ୍, କେତେ ସୁନ୍ଦର କାମ ହେଇଛେ ଷ୍ଟାଣ୍ଡାର୍ଡ ବର୍ଡରରେ। ଇତାର ପ୍ରାଇସ୍ ମାତ୍ର 5800 ଟଙ୍କାରେ ପଲେଇ ଆଇବା। 5800ରେ ଇତାର ପ୍ରାଇସ୍ ଆସିଯାଉଛେ। ଦେଖୁନ୍, ଇଟା ଗୁଟେ କଲେକ୍ସନ୍ ହେଇଛେ, କେତେ ସୁନ୍ଦର କଲେକ୍ସନ୍ ଇଟା ଗୁଟେ ହେଇଛେ। ଏଟା ବହୁତ ସୁନ୍ଦର କାମ ହେଇଛେ, ଦେଖିଦଉନ୍। ଆଞ୍ଚଲ୍ ବି ଠିକ୍ ସେ ଦେଖିଦଉନ୍, ଆଞ୍ଚଲ୍ ଦେଖିଦଉନ୍। ଇଟା ଆଞ୍ଚଲ୍ ସାଇଡ୍ ରହୁଛେ, ଇଟା ଫୁଲ୍ ବଡି ରହବା ଇଟା। ଇତାର ପ୍ରାଇସ୍ ହେଲା 6000 ଟଙ୍କା ପଡ଼ବା। ଦେଖୁନ୍, ସବୁ ମାଛ ଧଡ଼ିରେ ଯାଇଛେ, ମାଛ ଧଡ଼ି ଦେଖିଦଉନ୍, ଷ୍ଟାଣ୍ଡାର୍ଡ ବର୍ଡର ଧଡ଼ିରେ କମ୍ ପଡ଼ିଛେ, ଧଡ଼ି କମ୍ ବାଲା ସବୁ ଦେଖା ହଉଛେ, 6000 ଟଙ୍କାରେ ଧଡ଼ି କମ୍ ଆସିଯାଉଛେ। ଦେଖୁଥାଉନ୍, ଏନ୍ତା ବଢ଼ିଆ ବଢ଼ିଆ କଲେକ୍ସନ୍ ମାନେ ବହୁତ ଦେଖା ହେବା ଆପଣ। ଦେଖୁନ୍, ଧଡ଼ିରେ କମ୍ ପଡ଼ିଛେ ଏଟା, ଦେଖିଦଉନ୍। ସବୁ ଶାଢ଼ୀରେ ଧଡ଼ି ମାନେ କମ୍ ଅଛି। ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ ଦେଖୁନ୍। ପିଙ୍କରେ ବ୍ଲୁ କଲର୍ କମ୍ବିନେସନ୍ ଦେଖୁନ୍, କେତେ ବଢ଼ିଆ କାମ ହେଇଛେ ଦେଖୁନ୍ ଏଇଟା ପହଲା। ଦେଖୁନ୍, ଆଞ୍ଚଲ୍ ବି ଦେଖୁନ୍, କେତେ ଗର୍ଜିୟସ୍ ଆଞ୍ଚଲ୍ ହେଇଛେ। ଆଞ୍ଚଲରେ ଟେରାକୋଟା କାମ ହେଇଯାଇଛି। ଏଇଟା ବଡି ଦେଖୁନ୍, କେତେ ଛୋଟ ଛୋଟ କାମ ହେଇଛେ। ବଡି ଦେଖିଦିଅନ୍, ଟିକେ ପାଖକୁ ଦେଖିଦିଅନ୍, କେତେ କ୍ଲିୟର ଦେଖିଦିଅ, କେତେ ଛୋଟ ଛୋଟ କାମ, କେତେ ସୁନ୍ଦର କାମ ହେଇଛେ ଦେଖୁନ୍। ଇତାର ପ୍ରାଇସ୍ ହେଲା ମାତ୍ର 6700 ଟଙ୍କା। ସବୁ ଶାଢ଼ୀର ପ୍ରାଇସ୍ ମାନେ କୁହା ହଉଛେ, ଆପଣ ଠିକ୍ ସେ ଦେଖୁନ୍ ଖାଲି, 6700 ଟଙ୍କା ପଡ଼ବା ଏଇଟା। ଦେଖୁନ୍, ଏଇଟା ଗୋଟେ ଅଛି ବଢ଼ିଆ ବଢ଼ିଆ କଲେକ୍ସନ୍। ଦେଖୁନ୍, ଏଇଟା ଗୋଟେ କଲେକ୍ସନ୍ ଦେଖୁନ୍, କେନ୍ତା କାମ ଆଉ କେତେ ସୁନ୍ଦର କାମ ହେଇଛେ ଆଉ କେନ୍ତା ସୁନ୍ଦର କଲେକ୍ସନ୍ ମାନେ ଦେଖୁନ୍। ଦେଖିଦିଅନ୍, ଏଇଟା ଗୋଟେ ବଢ଼ିଆ କାମ ହେଇଛେ ଏଇଟା। ଏଇଟା ଗୋଟେ ଦେଖୁନ୍, ଗାଜର କଲର୍‌ରେ ଆଇଛେ। ଦେଖୁନ୍, ଆଞ୍ଚଲ୍ ଦେଖୁନ୍, କେନ୍ତା ନ୍ୟୁ ଡିଜାଇନ୍ ଆଞ୍ଚଲ୍ ଅଛେ, ଲାଇନିଂ ଆଞ୍ଚଲ୍ ଅଛେ। ଲାଇଟ୍ ଅରେଞ୍ଜରେ ଏଇଟା ଆସିଯାଇଛି। ପୁରା ଲାଇଟ୍ ଗାଜର କଲର୍ ଭିତରେ ଅଛେ ଦେଖୁନ୍। ଇତାର ପ୍ରାଇସ୍ ଅଛେ 7000 ଟଙ୍କା। ଟିକେ ଜଲଦି ଜଲଦି ବୁକ୍ କରବେ, ଲେଟ୍ ନା କରୁନ୍, କଲେକ୍ସନ୍ ଷ୍ଟକ୍ ଆଉଟ୍ ହେଇଯିବା। ଇତାର ପ୍ରାଇସ୍ ମାତ୍ର 7000 ଟଙ୍କାରେ ଆସିଯାଉଛେ। ତାପରେ ଦେଖମା ଗୋଟେ ଆଉ କିଛି ନୂଆ ନୂଆ କଲେକ୍ସନ୍ ମାନେ। ଦେଖୁନ୍, ଏଇଟା ଗୋଟେ ଆସିଯାଇଛି ଏଇଟା ମାନେ। ଯାହାକି ବ୍ଲୁ କଲର୍ ଦରକାର, ବ୍ଲୁ କଲର୍ ଯୋଉଠି ଆସିଛି ଦେଖିଦେବ। ଦେଖୁନ୍, ଏଇଟା ଗୋଟେ ଅଛି କଲେକ୍ସନ୍ ବ୍ଲୁ କଲର୍ ଉପରେ, ରେଡ୍ କଲର୍ ବର୍ଡର ରହିଛେ। ସବୁ ଶାଢ଼ୀ ମାନେ ଦେଖିବେ ଷ୍ଟାଣ୍ଡାର୍ଡ ବର୍ଡର କ୍ୱାଲିଟି ଶାଢ଼ୀ ମାନେ ସବୁ, ଆଉ ସବୁ 120 ନମ୍ବର କପଡ଼ା। ଦେଖୁନ୍, ଆଞ୍ଚଲ୍ ଦେଖିଦେଲେ, ଫୁଲ୍ ବଡି ଦେଖୁନ୍। ଇତାର ପ୍ରାଇସ୍ ମାତ୍ର 6500 ଟଙ୍କାରେ ପଲେଇ ଆଇବା, 6500 ଟଙ୍କାରେ ପଲେଇ ଆଇବା। ଦେଖୁନ୍, ଏ ଦେଖୁନ୍, ବ୍ଲୁ କଲର୍ ଚଲସି ବେଲେ ଆଉ ଗୋଟେ ବ୍ଲୁ କଲର୍ ଅଛେ, ଧଡ଼ି କମ୍‌ରେ, ଧଡ଼ିରେ କମ୍ ପଡ଼ିଛେ। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଗର୍ଜିୟସ୍ ଶାଢ଼ୀ ଏଇଟା ବି। ଦେଖୁନ୍, ଆଞ୍ଚଲ୍ ଦେଖୁନ୍, କେତେ ସୁନ୍ଦର ହେଇଛେ ଆଞ୍ଚଲଟା। ଆଉ ବର୍ଡର ବି ତାର ଗୋଟେ ୟୁନିକ୍ ବର୍ଡର ଅଛି। ଦେଖୁନ୍, ବର୍ଡର ବି ବଢ଼ିଆ ଲାଗୁଛି, ବର୍ଡର କାମଟା। ଦେଖିଦିଅନ୍, ସାଇନିଂ କଲର୍ ପୁରା, ଏକ ନମ୍ବର ସାଇନିଂ କଲର୍ ହେଇଛେ। ତାର ପ୍ରାଇସ୍ ବି ମାତ୍ର 7000 ଟଙ୍କାରେ ପଲେଇ ଆଇବା। ଦେଖୁଥାଉନ୍, ଏନ୍ତା ଭିଡିଓରେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖା ହଉଛେ। ଚାଲୁନ୍ ଗୋଟେ ଦେଖମା ଆଜିକା। ଏଇଟା ଦେଖୁନ୍, ଫେନ୍ସି ବର୍ଡର ଯାକେ ମାଷ୍ଟର କଲେକ୍ସନ୍, ପୁରା ଗ୍ରେ କଲର୍ ଆସିଛେ। ଦେଖିଦିଅନ୍ ଶାଢ଼ୀଟା, ବହୁତ ବଢ଼ିଆ କଲେକ୍ସନ୍ ଦେଖୁନ୍, ସୁନ୍ଦର କଲେକ୍ସନ୍, ବ୍ଲାକ୍ କଲର୍‌ରେ ଅଛେ। ଗ୍ରେ କଲର୍ କେତେ ସୁନ୍ଦର କାମ ହେଇଛେ। ଇତାର ପ୍ରାଇସ୍ ହେଲା 7500 ଅଛେ, ବାକି ଇତାର ଦେଖିଦିଅନ୍ ବ୍ଲାଉଜ ପିସ୍ ୱାର୍କ ଅଛେ, ବ୍ଲାଉଜ ପିସ୍ ବଢ଼ିଆ ଅଛି, ଇତାର ୱାର୍କ ଅଛେ। ଇତାର ପ୍ରାଇସ୍ 7500 ଟଙ୍କାରେ ଆସିଯିବା ଏଟା। ଦେଖୁନ୍, ଏଟା 7500ରେ ପଲେଇ ଆଇଛେ। ଆଉ ବି ଦେଖିଦେମା, ଟିକେ ଟିକେ ଜୁଡ଼ି ରହିଥାଉନ୍ ଭିଡିଓରେ। ଆର୍ ଦେଖୁନ୍ ଗୋଟେ, ଏଇଟା ଗୋଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନ୍ ହେଇଛେ। କଲର୍ ଦେଖୁନ୍ ତାର, ବଢ଼ିଆ କଲର୍‌ଟେ ହେଇଛେ। ଦେଖୁନ୍, ଏଇଟା ଗୋଟେ ଅଛି। ଆଞ୍ଚଲ୍ ଦେଖୁନ୍, ପୁରା ସଫା ଆଞ୍ଚଲ୍ ହେଇଛେ। ଏଇଟା ବି ଆପଣଙ୍କୁ 7000 ଟଙ୍କାରେ ପଲେଇ ଆଇବା। ଗ୍ରୀନ୍ କଲର୍, 7000 ଟଙ୍କାରେ ପଲେଇ ଆଇବା ଏଇଟା। ଆଉ ଏଇଟା ଦେଖୁନ୍, ସେମ୍ ଏଇଟା ବି ଅଛେ। ଷ୍ଟାଣ୍ଡାର୍ଡ ବର୍ଡର ଆଜ୍ଞା, ଯେନ୍ତା କଲେକ୍ସନ୍, ବହୁତ କଲେକ୍ସନ୍ ଅଛି, ଆସିକି ଆରାମସେ ନେଇପାରିବେ। ଦେଖୁନ୍, ଏଇଟା ଗୋଟେ 7400 ଟଙ୍କାରେ ପଲେଇ ଆଇବା। ଏଇଟା ବି ଗୋଟେ ବହୁତ ବଢ଼ିଆ କଲେକ୍ସନ୍‌ଟା ବି ଗୋଟେ ହେଇଛେ। ଏନ୍ତା କଲେକ୍ସନ୍ ଦେଖ, ଆଉ ଗୋଟେ ଦେଖୁନ୍, ଭଲ୍ କଲେକ୍ସନ୍‌ଟେ, ଗୋଟେ ବଢ଼ିଆ ସୁନ୍ଦର କଲେକ୍ସନ୍‌ଟେ ଦେଖୁନ୍, ଯେନ୍ ଥମ୍ବନେଲ୍‌ରେ ଦିଆ ହେଇଛେ ଆମର, ସେ କଲେକ୍ସନ୍ ଦେଖିଦିଅନ୍। ଏନ୍ତା ବାଲା। ଦେଖୁନ୍, ଏଇଟା ଗୋଟେ ଥମ୍ବନେଲ୍‌ରେ ଦିଆ ହେଇଛେ, ସୁନ୍ଦର କଲେକ୍ସନ୍‌ଟେ ପୁରା। ଆଉ ଏଟା କଲର୍ କମ୍ବିନେସନ୍ ଲାଗି ଶାଢ଼ୀଟା ପୁରା ଗର୍ଜିୟସ୍ ଲାଗୁଛେ। ଦେଖୁନ୍, ଆଞ୍ଚଲ୍ ସାଇଡ୍ ଦେଖୁନ୍, କେତେ ସୁନ୍ଦର ଆଞ୍ଚଲ୍ ହେଇଛେ ଦେଖୁନ୍। ଆଉ ଶାଢ଼ୀ ବି ଦେଖୁନ୍, କେତେ ସୁନ୍ଦର ଶାଢ଼ୀ ହେଇଛେ ଦେଖୁନ୍, କେନ୍ତା କାମ ହେଇଛେ ଶାଢ଼ୀ ଦେଖିଦିଅନ୍। ମାତ୍ର 7200 ଟଙ୍କା ଶାଢ଼ୀ, ଏତ୍କି ସୁନ୍ଦର ଶାଢ଼ୀ 7200 ଟଙ୍କା। ଯେ ନେବେ ଟିକେ ଜଲଦି ଜଲଦି ଅର୍ଡର କରିଦେବେ। ଆଉ ବି ତ ଅଛେ ଷ୍ଟାଣ୍ଡାର୍ଡ ବର୍ଡର ଉପରେ, ଆଉ ଗୋଟେ ଦେଖିଦେମା। ଦେଖୁନ୍, ଏଟା ବହୁତ ଚଉଡ଼ା ବର୍ଡର ଆସିଛି। କେତେ ଚଉଡ଼ା ଅଛି ବର୍ଡର ଦେଖୁନ୍ ଏଟା। ସେମ୍ ଏଟା ବି ତିନ୍ ଲାଇନରେ ଆସିଯିବା। ପୁରା ତିନ୍ ଲାଇନ ବର୍ଡର ଦେଖିଦିଅନ୍ ଏଟା। ଯାହାକି ବେଶୀ ଚଉଡ଼ା ବର୍ଡର ଦରକାର, ନେଇ ପାରବେ ଆରାମସେ। ଆଞ୍ଚଲ ବି ବଢ଼ିଆ କାମ ହେଇଛେ। ପିଙ୍କରେ ବ୍ଲୁ କମ୍ବିନେସନ ବି ଭଲ ଅଛି ଶାଢ଼ୀର। ଇତାର ପ୍ରାଇସ୍ ମାତ୍ର 6500 ଟଙ୍କାରେ ପଲେଇ ଆଇବା ଇ ଶାଢ଼ୀ। ତାପରେ ଷ୍ଟାଣ୍ଡାର୍ଡ ବର୍ଡର ତ ଆଉ ବି ଅଛେ, ଦେଖିବେ ବେଲେ ଆସିକି ଘରକେ ଦେଖିପାରବେ। ଆଉ ଫଟୋ ବି ମାଗଲେ ଆମେ ଦେଇପାରମା। ଆଉ ଗୋଟେ ଦେଖେଇଦେମା ଗୋଟେ, ବହୁତ ଦିନ ହେଲା ଶାଢ଼ୀ। ଏଇଟା ଗୋଟେ ଦେଖୁନ୍ ଶାଢ଼ୀ। ଏଇଟା ଗୋଟେ ଦେଖିଦଉନ୍, ବଢ଼ିଆ ଶାଢ଼ୀଟେ ହେଇଛେ। କେତେ ସୁନ୍ଦର ଶାଢ଼ୀ ହେଇଛେ ଦେଖୁନ୍ ତ। ଦେଖୁନ୍, ଏ ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଶାଢ଼ୀ ହେଇଛେ। କେତେ ସୁନ୍ଦର କାମ ହେଇଛେ, ପୁରା ୱାର୍କ ବି ଅଛେ, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ। ଶାଢ଼ୀର କ୍ୱାଲିଟି ବି ଦେଖୁନ୍, ପୁରା ସ୍ମୁଥ କପଡ଼ା ରହବା, କପଡ଼ା ଫାଇନ୍ ପୁରା ରହବା। ଆଉ ଜଙ୍ଗଲି ରହୁଛେ ଦେଖୁନ୍, ହାତୀ ଫାତି ଜଙ୍ଗଲି ଶାଢ଼ୀ ଯାକେ ଦରକାର, ଆରାମସେ ନେଇପାରବେ। ତାପରେ ଚାଲୁନ୍ ଦେଖମା, କିଛି କମ୍ କମ୍ ପ୍ରାଇସ୍ରେ ଷ୍ଟାର୍ଟ କରିଦେମା ଶାଢ଼ୀ ମାନେ। ଯେନ୍ଟା କମ୍ କମ୍ ଷ୍ଟାଇଲ୍ ଆଇଛେ, କମ୍ କମ୍ ପ୍ରାଇସ୍ ଦେଖିଦେମା। ଏଇଟା ଗୋଟେ ଦେଖୁନ୍, ଯେନ୍ଟା କି 950 ଟଙ୍କା ପଡୁଛେ ଦେଖୁନ୍। ଏବେ କମ୍ କମ୍ ରେଟ୍ ଫେର୍ ଦେଖିଦେମା, ଯେନ୍ଟା ଦେଖୁନ୍ 950 ଟଙ୍କା ଦେଖୁନ୍, ଏଇଟା ଗୋଟେ ଶାଢ଼ୀ ଦେଖେଇ ଦଉଛେ, ବାକି ତାର କଲର୍ ମାନେ ବି ଦେଖେଇଦେବି। ଦେଖୁନ୍, ଏଇଟା ଆଞ୍ଚଲ ରହୁଛେ, ଆଉ ଏଇଟା ଫୁଲ୍ ବଡି ରହୁଛେ। 900 ଟଙ୍କା। ଏଟାର କଲର୍ ଅପସନ୍ ଦେଖୁନ୍, ଏସବୁ କଲର୍ ଅପସନ୍ ଆସିଯିବା। ଏଟା 950ରେ ଆସିଯିବା। ସରି, ଏଟା 950ରେ। ଏଟା ଦେଖୁନ୍, କଲର୍ ମାନେ ଦେଖିଦଉନ୍। କଲର୍ ଚାର୍ଟରେ ଦେଖିଦଉନ୍, ଯେନ୍ଟା କହିବେ ହେଟା ଟିକ୍ ମାରିକି ଆମକୁ ପଠାଲେ ଆମେ ଫୁଲ୍ ଫଟୋ ବି ପଠେଇଦେମୁ ଆପଣଙ୍କୁ। ଏଟା ପ୍ରାଇସ୍ ହେଲା 950 ଟଙ୍କାରେ ଆସିଯିବ। ଆପଣ ଖାଲି ଫଟୋ ପଠାଉନ୍, ଆମେ ଆପଣଙ୍କୁ ପଠେଇ ଦେଉଛୁ। ତାପରେ ଏଇଟା ଦେଖୁନ୍, ଆଉ ବି ଯେନ୍ଟା କି ଦେଖିଥିବେ ସବୁଆଡ଼େ, ଏଇଟା ବି ସେଇ ସେମ୍ 2200 ବାଲା କଲେକ୍ସନ୍ ପଲେଇ ଆଇଛେ, ଭଲ ଭଲ କଲେକ୍ସନ୍ ଆସିଛି ଏଇଟା ବି। ଦେଖୁନ୍, ଗୋଟେ ଗୋଟେ ମୁଇଁ ଦେଖେଇ ଦଉଛେ, ବାକି କଲର୍ ଅପସନ୍ ଦେଖେଇ ଦଉଛେ, କଲର୍ ଅପସନ୍ ବି ଦେଖିପାରିବେ। ଇତାର କଲର୍ ଅପସନ୍ ଆସିଯିବା, ବହୁତ କଲର୍ ଅପସନ୍ ମାନେ ଆସିଯାଇଛି। ଏ ସବୁ କଲର୍ ଅପସନ୍ ତାର ଆସିଯିବା, ସବୁ କଲର୍ ଅପସନ୍ ବି ଆସିଯାଉଛି, ଆଉ ବି ଆସିଯାଉଛି କଲର୍ ଅପସନ୍। ଏସବୁ ଆପଣ ଆରାମସେ ଟିକ୍ ମାର୍କ ନେଇକି ଦେଖିବେ ଯେ ପ୍ରାଇସ୍ ହେଲା 2200 ଟଙ୍କାରେ ଆସିଯାଉଛି ସବୁ। ଟିକ୍ କରି କରି ପଠାଲେ ଆମେ ଫୁଲ୍ ଫଟୋ ଆପଣଙ୍କୁ ଦେଇପାରମୁ। ଏଇଟା ହଉଛି 2200 ଟଙ୍କା। ଏଇଟା 2200ର କଲେକ୍ସନ୍ ମାନେ, ଇତାର ଆଉ ଯେନ୍ଟା ଦେଖୁଥିଲେ 950 ଦେଖୁଥିଲେ। ଫିର୍ ଏବେ ଥାନ ଗୁଡ଼ା ଦେଖିବା ଚାଲ। ଥାନ ଶାଢ଼ୀ ମାନେ ବଢ଼ିଆ ବଢ଼ିଆ ଥାନ ଶାଢ଼ୀ ମାନେ ହେଇଛି। କମ୍ କମ୍ ରେଞ୍ଜରେ ହେଇଛି, ଦେଖିଦେମା, କମ୍ କମ୍ ରେଞ୍ଜ ପରେ ଦେଖମା। ଭଲ ଭଲ ଦେଖମା। ଦେଖୁନ୍, ଏଇଟା red colour blue colour combination ଅଛି। ଆଞ୍ଚଲ ଦେଖୁନ୍, ଏନ୍ତା ରହୁଛେ, ପ୍ଲେନ୍ ରହୁଛେ ଆଞ୍ଚଲଟା, ବଡିଟା ଲାଇନିଂ ରହୁଛେ। ଏଟା 3200 ଟଙ୍କା ପଡ଼ବା। ଏଠି ବ୍ଲାଉଜ ପିସ୍ ଆସିଯିବା, ସବୁଥି ବ୍ଲାଉଜ ପିସ୍ ଆସବା। 3200, ମାତ୍ର 3200 ଏଇଟା ଆସିଯାଉଛେ। ଆଉ ଦେଖୁନ୍, ତାପରେ ଦେଖୁନ୍, ଏଇଟା ଗୋଟେ ଅଛି ଗ୍ରୀନ୍ କଲର ଉପରେ ବ୍ଲାକ୍ କଲର କମ୍ବିନେସନ୍ ଅଛି, ଭଲ ଲାଗ୍ବା ଏଇ ଶାଢ଼ୀ ବି। ବଢ଼ିଆ ସୁନ୍ଦର ଶାଢ଼ୀଟେ ଦେଖୁନ୍ ଏଇଟା। ଇଟାର ପ୍ରାଇସ୍ ହେଲା 3300 ଟଙ୍କା। ଦେଖିଦିଅନ୍, ବ୍ଲାଉଜ ପିସ୍ ଆସିଯିବା ଏଠି। 3300ରେ ଆସିଯାଉଛି ଶାଢ଼ୀ ମାନେ, 3200, 3300। ତାପରେ ଦେଖମା କିଛି 3400ରେ ଦେଖୁନ୍। ଏ ଦେଖିଦଉନ୍, 3400ରେ ଏଇଟା ଆସୁଛେ। ଏନ୍ତା ବଡି କାମରେ ତିନିଟା କଲର ଆସିଛେ, ଦେଖିଦେମା ଆପଣଙ୍କୁ ତିନିଟା। ଦେଖୁନ୍, ଆଞ୍ଚଲ ଦେଖିଦଉନ୍ ଏଇଟା, ଫୁଲ୍ ବଡି। ଏ 3400, ବ୍ଲାଉଜ ପିସ୍ ଆସିଯିବା ଏଠି, 3400 ଏଇଟା। ଏଟାର ଆଉ ବି କଲର ଅପସନ୍ ମୁଇଁ ଦେଖେଇ ଦଉଛେ ଆପଣଙ୍କୁ। ଦେଖୁନ୍, ଗୋଟେ କଲର ଅଛି, ସେମ୍ ରେଟ୍ରେ ଏଇଟା 3400ରେ। ଦେଖୁନ୍, ଏବେ ସେମ୍ 3400 ପଡ଼ବା। ଆଞ୍ଚଲଟା ଦେଖିଦଉନ୍, ଆଉ ଫୁଲ୍ ବଡି ବି ଦେଖିଦଉନ୍, 3400 ପଡ଼ବା। ତାର ଆଉ ଗୋଟେ କଲର ଏଇଟା ଅଛେ, ସେମ୍ 3400ରେ ଆସିଯିବା, ବ୍ଲାକ୍ କଲର ଅଛି ଏଇଟା। ଯାହାକି ବ୍ଲାକ୍ ଦରକାର, ବ୍ଲାକ୍ ବି ନେଇପାରେ, ବଢ଼ିଆ ସୁନ୍ଦର କଲରଟି ଇଏ। ଦେଖୁନ୍, ଏଇଟା ଆଞ୍ଚଲ ଦେଖିଦିଅନ୍ ଏଇଟା। ବ୍ଲାଉଜ ପିସ୍ ଆସିଯିବା ଏଥିରେ। ଏଟା କପଡ଼ା ବି ବଢ଼ିଆ ରହେସି। ଏଟାର ପ୍ରାଇସ୍ ହେଲା 3400, 3400ରେ ହେଇଛେ। ତାପରେ ଟିକେ ହାଇ ରେଞ୍ଜ ଦେଖମା, ଯେନ୍ଟା ଦେଖମା ଏଇଟା ରାମା ଗ୍ରୀନରେ ଗୁଟେ ଅଛି ଦେଖୁନ୍। ରାମା ଗ୍ରୀନ୍ ବହୁତ ପସନ୍ଦ କରୁଛନ୍ କଷ୍ଟମର ମାନେ ବି, ବହୁତ ସେଲ୍ ହଉଛି ରାମା ଗ୍ରୀନ୍ କଲରଟା। ଦେଖୁନ୍, ଆଞ୍ଚଲ ରହୁଛେ ନା, ଫୁଲ୍ ବଡି। ଇଟାର ପ୍ରାଇସ୍ ହେଲା 3600, 3600 ଟଙ୍କା। ରାମା ଗ୍ରୀନରେ ଆସିଛି 3600 ଟଙ୍କା। ତାପରେ ଏଇଟା ଗୋଟେ ଦେଖୁନ୍, ବଢ଼ିଆ ଚକ୍ କରୁଛେ କଲରଟା, 3700 ଟଙ୍କା ପଡ଼ବା ଏଇଟା। ତାର ପ୍ରାଇସ୍ ହେଲା 3700ରେ ଦେଖିବେ। ଦେଖୁନ୍, ବହୁତ ସୁନ୍ଦର କଲର ରହିଛେ। 3700 ଟଙ୍କାରେ ଏଇଟା ଆସିଯିବା। ତାର ଆଉ ଗୋଟେ କଲର ଆସିଯିବା, ଦେଖେଇଦେମା ଆପଣଙ୍କୁ। 3700ରେ ଆସିଯିବା ଏଇଟା ବି। ଦେଖୁନ୍, 3700 ଏଇଟା ବି ଆସିଯାଉଛେ। ଇ କଲର୍ ବି ନେଇପାରବେ, ଯେନ୍ କଲର୍ ଦରକାର ନେଇପାରବେ। 3700ରେ ଆସିଯାଉଛେ ଏଇଟା ବି। ଦେଖୁନ୍, 3700ରେ ଆସିଯାଉଛେ। ତାପରେ ଦେଖମା ପର୍ପଲ୍ କଲର୍, ଯାହାକେ ଦରକାର ପର୍ପଲ୍ କଲର୍ ନେଇପାରବେ। ସେମ୍ 3700 ଟଙ୍କା ଆସିଯିବା ଏଇଟା ବି। କପଡ଼ା କ୍ୱାଲିଟି 20 ନମ୍ବର ରହବା, ପୁରା ଫାଇନ୍ କପଡ଼ା ରହବା ଏଇଟା ମାନେ। ଦେଖୁନ୍, ବ୍ଲାକ୍ କଲର୍ ଏଇଟା ଅଛି। ଆଁଚଲ ଦେଖୁନ୍, ଆଁଚଲ ବି କେତେ ଛୋଟ ଛୋଟ କାମ ହେଇଛେ ଦେଖିଦଉନ୍, ଆଉ ଫୁଲ୍ ବଡିଟା ଦେଖିଦଉନ୍। ପର୍ପଲ୍ କଲର୍ ଆସି 3700 ଟଙ୍କା ଆସିଯାଉଛେ। ତାପରେ ଦେଖୁନ୍, ଗୁଟେ ବଢ଼ିଆ କଲର୍ ଦେଖୁନ୍, ଦେଖୁନ୍, ଡବଲ୍ ଟୋନ୍ ଉପରେ, ଡବଲ୍ ଟୋନ୍ ଉପରେ ଆସିଯାଇଛେ। ଥାନ୍ ଶାଢ଼ୀ ବି ଡବଲ୍ ଟୋନ୍ ଆସଲାନ ଏଥର। ଦେଖୁନ୍, ଶାଢ଼ୀ ଦେଖିଦଉନ୍, ପରା ରେଟ୍ କମା। ଦେଖୁନ୍, ଏ ଶାଢ଼ୀ ଦେଖୁନ୍, ଡବଲ୍ ଟୋନ୍ରେ ବ୍ଲାଉଜ୍ ପିସ୍ ଆସିଯିବା ଏଥି। ତାପରେ 3800 ଟଙ୍କା ପଡ଼ବା ଏଇଟା ଆପଣଙ୍କୁ। ତାପରେ ଆଉ ଗୋଟେ ଭଲ୍ କଲର୍ଟେ ଦେଖୁନ୍, ଇଏ ଦେଖୁନ୍, କଲର୍ ଦେଖୁନ୍, ସୁନ୍ଦର ଥାନ୍ ଟିକେ। ତାର ପ୍ରାଇସ୍ ହେଲା ଆପଣଙ୍କୁ 4000 ଟଙ୍କା ପଡ଼ବା। ଶାଢ଼ୀ ଦେଖିଦଉନ୍। ଇଟାର ପ୍ରାଇସ୍ ହେଲା 4000 ଟଙ୍କା ପଡ଼ବା ଏଇଟା। ଇଟାର ଆଉ ଗୋଟେ କଲର୍ ଅଛି, ଏଇଟା ଦେଖୁନ୍, କଲର୍ ଅପସନ୍ ଆସିଯିବା ଏଇଟା, ବ୍ଲୁ କଲର୍ ବି ଆସିଯିବା ତାର, ସେମ୍ ଏଇଟା ହେତ୍କି ପଡ଼ବା। ଆଉ ଗୋଟେ କଲର୍ ତାର ବ୍ଲୁ କଲର୍ ଦେଖିଦଉନ୍, ଏଇଟା ବି 4000 ଟଙ୍କାରେ ସେମ୍ ଆସିଯିବା, ସେ ସେମ୍ 4000 ଟଙ୍କାରେ ଆସିଯିବା। ତାପରେ ଦେଖମା କିଛି ଛୋଟ କଲେକ୍ସନ୍ ଦେଖମା। ଛୋଟ କଲେକ୍ସନ୍ ଦେଖିଲେ ଲମ୍ବା ହେଇଯିବା ଭିଡ଼ିଓ, ସର୍ଟ ସର୍ଟ ଭିଡ଼ିଓ ବନାଇଛି ହେଥିଲାଗି। ଆଉ ଏନ୍ତା ଅପଡେଟ୍ ପାଇବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆଉ ସବୁଦିନ ଗୋଟେ ଆମର ରିଲ୍ସ ଆଉଛେ ଆମର ଚ୍ୟାନେଲ୍ରେ, ଆଉ ୱିକଲି ଗୋଟେ ଆମର ଭିଡ଼ିଓ ଆଉଛେ। ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ବେଲେ ସାଙ୍ଗେ ସାଙ୍ଗେ ଅର୍ଡ଼ର କରିପାରବେ, ଆଉ ସାଙ୍ଗେ ସାଙ୍ଗେ ଭିଡ଼ିଓକେ ଦେଖିପାରବେ, ଅର୍ଡ଼ର କରିପାରବେ, ଆଉ ଆପଣ ଭଲ କଲେକ୍ସନ୍ ପାଇପାରବେ। Thank you.